ସ୍ୱାଗତ କରୁଛେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ନସନ ସମ୍ବଲପୁରୀ ବ୍ଲଗ୍‌କୁ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ଆଉ ଆମର୍ ବାବୁକେ ଟିକେ ଦେଖିଦେଉଁ। ଆଉ କିଏ ଯଦି ଆମର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଉନ୍। ଆଉ ହଁ, ନାଇନ କାଁ? ଯିମା କାଁ? ଏବେ ଅଧା ରୋଷେଇ ରୁଷା ସାରି ଦେଇ ସାରିନିନ। ଆଉ ଆଜ୍ଞା ଖାଇକରି ସ୍କୁଲ୍ ବି ଗଲେନ। ତାପରେ ଫେନ୍ ରୋଷେଇ ରୁଷା କରମି ଇହାଦେ। ଆଉ ଚାଲୁନ୍ ଯିମା ଆଉ ଦେଖମା। ଇଆଡ଼େ ଏଇଟା ଚାହା ବି ବସା ହେଇଛେ, ଏଟା ଚକେଲ୍ ହେଲାନ। ଆଉ ବାବୁକେ ବି ଏଟା ଚକେଲ୍ ଦେଇ ଦେଇଛେଁ, ଖାଉଛେ ଚକୁଲି ପିଠା ମଦନ, ଦେଖୁନ୍। ଆଉ ଏଇଟା ଚକେଲ୍ ମୁଇଁ ବନଉଛେଁ ଇହାଦେ। ଏଇଟା ଦେଖୁନ୍, ସମସ୍ତଙ୍କର୍ ଲାଗି ଏଇଟା ବନା ହେଇଛେ। ଆଉ ପୁରା ବହୁତ ଲେଟ୍ ହେସି, ଲେଟ୍ ହେଇଯାଏସି। ସକାଲୁ ସକାଲୁ ତ ଷ୍ଟାର୍ଟ କରି ନାଇଁ ପାରେଁ। ବୋଇଲେ ଦେଖୁନ୍, ଇହାଦେ ଆଜ୍ଞା ସ୍କୁଲ୍ ଯିବେ ଖାଇକରି, ତାପରେ ମୋର୍ ଶଶୁର୍ ଚାଷ୍‌କେ ଯିବେ, ହେଥିର୍ ଲାଗି ଇଟା ମୁଇଁ ଜଲ୍ଦି କରି ପୁରା ଗ୍ୟାସ୍ ଜଲେଇକରି ପୁରା ରନ୍ଧା ରୁନ୍ଧି ଇଟା କରିଦେସି। ଆଉ ତାପରେ ପଛେ ଫେନ୍ ବେଲାରେ ସୁସ୍ତା କରି ଫେନ୍ ରାନ୍ଧସିଁ ନ। ଆରୁ ଇହାଦେ ଗରମଟା ହେଟା ଫେନ୍ ରାନ୍ଧିଦେସି। ଫେନ୍ ବେଲାରେ ଆସ୍ଲେ ଫେନ୍ ଖାଏସନ୍ ବୋଲେ ହେଥିର୍ ଲାଗି ଫେନ୍ ଆମେ ସମସ୍ତେ ମିଶିକରି ଖାଏସୁଁ। ଆଜ୍ଞା ସିନା ସ୍କୁଲ୍ ଯାଏସନ୍, ତାପରେ ହେଟା ରାନ୍ଧିଦେସି। ଇହାଦେ କମ୍ କରି ରାନ୍ଧି ଦେଇଥିସି, ବେଲାରେ ଫେନ୍ ତୁନ୍ ତୁନା ଇହାଦେ ରାନ୍ଧି ଦେଇଥିସି, ବେଲାରେ ଖାଲି ଭାତ୍ ରାନ୍ଧିଦେସି। ଖାଏବୁ? ଆଉ ଇଟା ବାବୁ ଦେଖ। ଆର୍ ନା ନ? ହାଁ? ଏଇଟା ଚକୋଲେଟ୍ ଖାଇବୁ କାଁ? ଚକୋଲେଟ୍ ଖାଇବୁ? ଚକୋଲେଟ୍ ଖାଇବୁ କାଁ? ସରି ଗଲାନ ଅଧା, ତାପରେ ଆମର୍ ଶାଶୁ ମା ମାନଙ୍କର୍ ଲାଗି, ତାପରେ ଇହାଦେ ଗରମଟା ଖାଇକରି, ତାପରେ ବେଲାରେ ଫେନ୍ ଆଉ ଥରେ ଦେମି ଖାଇବାର୍ ଲାଗି ବୋଲେ, ଫେନ୍ ଇହାଦେ ସେମାନେ ଖାଇବେ ବୋଲେ, ତାକର୍ଟା ମୁଇଁ ରନ୍ଧା ରୁନ୍ଧି ଇହାଦେ କର୍ମି। ଇହାଦେ ଇଟା ଚୁଲ୍ ଲଗେଇ ଦଉଛେଁ ଦେଖ। କ୍ୟାମେରା ଦିଶୁ ନି ଥାଇ ବୋଇଲେ ହେଥିର୍ ଲାଗି ପୁରା, ଆଉ ତାପରେ ଖରା ବି ହଉଥିଲା କିନି, କ୍ୟାମେରା ଦିଶୁ ନି ଥାଇ। ସଜ୍ ନି ହଉଥାଇ ବୋଇଲେ ତାପରେ ଭୁଲା ଯାଉଥିଲା। ଆଉ ଖରାର୍ ଲାଗି ନି ବି ଦିଶୁଥାଇ କିନି, ହେଥିର୍ ଲାଗି। ଆଉ ହେଟା ତ ରାନ୍ଧୁଛେଁ ହେନେ, ହେଟା ଚୁଲ୍ ଚୁଲା ଲଗେଇଦେନିନ, ପାଏନ୍ ଗରମ୍ ହେଇଗଲା ଯେ। ଆଉ ଆଁ? କାଁ ବୋଇଲୁ? କାଁ ବୋଇଲୁ ବେଟା? ଚାଲ୍ ଦେମି, ଚାଲ୍। ଆଚ୍ଛା। ଧର ଏଟା, ନାଇଁ, ଏଟା ପଡ଼ିଯିବା, ଇନେ ଥାଉ, ନାହେଲେ ଏନେ ହନ୍ତା କର୍ମା ରେ, ପଲେଇ ଆସ ଇଆଡ଼େ। ଆଉ ଇଟା ଖୁରିଗିନା ବି ଏତେଟି ଇଟା ଗଦେଇଛେଁ, ଦେଖୁନ୍ ତ କେତେ ଖୁରିଗିନା ଅଛେ ଇଟା। ଇହାଦେ ଇଟା ସବୁକେ ମାଜି ମୁଜା ଦେମି ଯାଉଛେଁ। ଆଉ ତାପରେ ରୋଷେଇ ରୁଷା କର୍ମି, ହେଟା ଯେ ଚଉଲ୍ ଲଗେଇ ଦେନିନ ଚୁଇଲ୍ ଠାନେ, ଆରୁ ତାପରେ ଭାତ୍ ଏଟା ହଉତେ ମିଲ୍ ମେକର୍ କେ ବୁତରେଇ ଦେଇଛେଁ, ଆଉ ମସଲା ବି ଇଟା ବାଟି ଦେଇ ସାରିଛେଁ। ତାପରେ ଇହାଦେ ଇଟା ରନ୍ଧା ରୁନ୍ଧି କର୍ମା। ଦେଖୁନ୍, ମୁଇଁ କେନ୍ତି କରି ରାନ୍ଧୁଛେଁ ଯେ ମିଲ୍ ମେକର୍ କେ, ଆପଣମାନଙ୍କୁ ମୁଇଁ ସେୟାର କର୍ମି। ଚାଲୁନ୍, ଇହାଦେ ଇଟା ରୋଷେଇ ଆରମ୍ଭ କର୍ମା ନ। ତୁନ୍ କେ ଇହାଦେ ରାନ୍ଧିଦେମି ମିଲ୍ ମେକର୍, ଆଉ ହଲ୍ଦି ଟିକେ ଦେଇକରି, ଇଟା ତେଲ୍ ଦେଇକରି ଭାଜିଲେ ଲଟ୍କେ ନି କିଛି ନି, ବହୁତ ବଢ଼ିଆ ହେସି ମିଲ୍ ମେକର୍ ଭାଜିବାରେ। ଆଉ ଦେଖୁନ୍, ପୁରା ଲାଲ୍ ହେଇକରି ଭାଜି ହେଇଗଲାନ। ତାପରେ ଇହାଦେ ମସଲାକେ ଦେଖ କଷିଦେମି ମୁଇଁ ଇହାଦେ, ଟମାଟୋ ପକେଇଦେମି। ତାପରେ ତାପରେ ନୁନ୍ ହଲ୍ଦି ଟିକେ ଦେଇକରି ଏଟା, ତାପରେ ଏଟା ମିଲ୍ ମେକର୍ ଦେଇଦେମି ଇହାଦେ। ମୁଇଁ ଏନ୍ତା କରି ରାନ୍ଧସିଁ, ଆପଣମାନେ କେନ୍ତା କରି ରାନ୍ଧସନ୍ ନିହାତି ଟିକେ କହେବେ। ଆଉ କେତେ ପୁରା ବଢ଼ିଆ ଲାଗୁଥିଲା, ଟେଷ୍ଟି ପୁରା ମସ୍ତ ଲାଗ୍ସି ଏନ୍ତି କରି ରାନ୍ଧଲେ ବି। ଆଉ ଥରେ ରାନ୍ଧବେ। ଦେଖୁନ୍ କେତେ ସୁନ୍ଦର ହେଇଛେ। ଇହାଦେ ଧନିଆ ପତର୍ ବି ଇଟା ପକେଇଦେମି। ଆଉ ଏଟା ଇହାଦେ ଖାଇ ଖୁଆ ସାରିକରି ଏଟା ନାନୀକେ ଏଟା କରି ଦେମି। ଦାଏଲ୍ କାଲିକା ଭଜେଇ କରିଥିନି ବଏଲେ ଆଜି ହେଟା ଦଲି ଦଉଛେଁ। କେତେ କାଲିରଟା ଆଜି ବଏଲେ ହେଥିର୍ ଲାଗି ଏଟା ଦଲି ଦୁଲା କରି ରଖିଦେସି ବହିନି ଆଉ। ଚାଲୁନ୍ ଯିମା ଆଉ ଗୁଟେ ଜାଗା, ତମକୁ ବଢ଼ିଆ ଜାଗା ଗୁଟେ ଦେଖେଇଦେମି। ଆଉ ଚାଲୁନ୍ ଯିମା। ଦେଖୁନ୍ କେତେ ସୁନ୍ଦର ହେଇଛେ। ଇଟା ସବୁ ରାହାଡ଼ି ମାନେ ଆମେ ଜଗେଇଛୁଁ। ଇଟା କେନ୍ତା ଲାଗୁଛେ ଦେଖୁନ୍, ପୁରା ବଢ଼ିଆ ବଢ଼ିଆ। ଆ ଦେଖୁନ୍, ପୁରା ମସ୍ତ ହେଇଛେ। ଇଟା ବାରିଆଡ଼େ ଜଗା ହେଇଛେ ଏତ୍କି ଇଟା। ଦେଖୁନ୍। ଚାଲ ଯିମା ଅନୁ, ବନ୍ଧକେ ଯିମା ଚାଲ। ଚାଲ କଲେ କଲେ। ଇଟା ଇଟା ପକା ହେଇଛେ। ଦେଖ। ହେବା ନା ବାବୁ? କାଁ ବୋଲ? ପୁରା ପକେଇଦେଲେ ତ ବିହିଯିବା ଦେ ଟିକେ। ଦେଖୁନ୍ ବାବୁ। ଆମର୍ ବାବୁର୍ ମୁହଁ କେନ୍ତା ହେଇଛେ ଏଟା? କମେଣ୍ଟ ଆଉ ସବସ୍କ୍ରାଇବ୍ କରିବାର୍ କେ ନି ଭୁଲବେ। ଦେଖା ହେମା ନେକ୍ସଟ ଭିଡ଼ିଓ। ଟାଟା।